ଇଟା ହେଇଯାଉଥିଲା 22 ତାରିଖର ଭିଡିଓ। ଆଉ ଆମେ ଇଟା ବାହାରି ଯାଇଥିଲୁ ନିକେ ଟିଟିଲାଗଡ଼ ବ୍ରତ ଘରଟେ। ଆଉ ହେଟା ତ ବିହାଘରର ଦୁଇଟା ଭିଡିଓ ଗଲାନ, ଆପଣମାନେ ଦେଖିଲେନ ମୋର୍ କାକାର ଝିଅରଟା ଯେନ୍ ଥିଲା। ତ ଇଟା ଫିର୍ ବ୍ରତ ଘରଟେ ବାହାରିଥିଲୁ ଆମେ 22 ତାରିଖରେ। ଆଉ ମୋର୍ ନାନାର ନାତିର ଇଟା ବଡୁଥିଲା। ତ କେତେ ଟାଇମ୍ ହେଇଥିଲା? 10 ନେ 10:30, 11 ହେନ୍ତା ଭିତରେ ଏକା ଟାଇମ୍ ହେଇଥିଲା। ଏଟା ବଲାଙ୍ଗୀରରୁ ଇହାଦେ ଆମେ ବାହାରି ଯାଇଥିଲୁନ। ଆଉ 20ରୁ 22 ତାରିଖ ଭିତରେ ନିକେ ବହୁତ ବିହା ଥିଲା, ବିହା ବ୍ରତ ବହୁତଟି ଇଟା ଥିଲା। ବଡ଼ ଲଗନଟି ଥିଲା ହେଇଦିନେ। ତ ଆଜି ସକାଲେ ଇଟା ଗଲି ଟିଟିଲାଗଡ଼ ବ୍ରତ ଘରଟି, ଆଉ ରାତିରେ ଫିର୍ ଯାଇଛେଁ ମୋର୍ ଯେନ୍ ଭନି କାକା ଝିଅର ବିହା ଯେନ୍ ଥିଲା, ଆଜି ତାର୍ ପାର୍ଟି ରିସେପସନ୍ ରାତି ଥିଲା ବେଲେ, ସେ ଭାଇ ଘର ଆଡ଼ୁ ବେଲେ ସେମାନେ ବି ବଲାଙ୍ଗୀର ଏକା, ତ ସେନ୍କେ ଫିର୍ ରାତିରେ ଫିର୍ ଗଲୁ। ତ ଇଟା ଭିଡିଓ, ବ୍ଲଗ୍ ଲାଗି ନିକେ ଭିଡିଓ କିଛି ମୁଇଁ ବନେଇ ନି ପାରବାର୍। ଇ ବିହାର ବଡୁର ଇଟା ସବୁ ରହିଯାଇଛି ବ୍ଲଗ୍, ଇଟା ମାନେ ସବୁ ସରଲେ ନୂଆଟା ମାନେ ମୋର୍ ଷ୍ଟାର୍ଟ ହେଇଯିବା। ତ ଆମେ ବାଟେ ଇଟା ଟିକେ ଅଟକିଥିଲୁ, ସେ ହଳଦୀରାମ୍ସର ଯେନ୍ ମଟର ଆଏସି, ଆଲୁ ଚିପ୍ସ, ଇଟା କାଣା କାଣା ସବୁ ଟିକେ ଆନିଥିଲୁ। ରାସ୍ତାରେ ଯିବ କିନି, ପୁରା ବାନ୍ତି ବାନ୍ତି ଲାଗି ଯାଉଥିସି। ଗେଟ୍ ଖୁଲବ ବେଲେ ଯେ ଭଲ୍ ଲାଗ୍ସି, ଗେଟ୍ ଖୁଲବ ବେଲେ ଯେ ଗରମ ହାବା ଆସୁଥିସି। ଇଟା ମାନେ ପ୍ରୋବ୍ଲେମ୍ ଚାଲିଥିସି ନ, ଟିକେ ଦୁରିଆ ରାସ୍ତା ଯାଉଛ ବେଲେ। ତ ଇଟା ଆମେ ପନା ପିଇମୁ ଇହାଦେ, ସଇଁତଲା ଡେଗି କରି ଇଟା। ତ ବାବୁ ବଏଲା ପନା ପିଇମା, କୁସାରୀ ପନା ବଏଲା। ଆଉ ଏଥିରେ ନିକେ ସେ ସବୁ ଜିନିଷ୍ ଭିତରେ ପକା ହେଇଥିଲା, ଧନିଆ ପତର୍ ଆଉ ବି କାଣା କାଣା ଯେନ୍ ପନାରେ ସବୁ ପଡ଼୍ସି, ଆଉ ବରଫ ଦେଇକରି ଇଟା ସବୁ ବନାସନ୍, ଆଉ କୁସିର୍ କିଟା ମୁଡ଼ି ମୁଡ଼ି କରି ଭିତରେ ଇଟା ଦଉଥିସନ୍। ତ ଇଆଡ଼େ ସବୁ ଇଟା ବାହାରି ଯାଉଥାଏ ରସ୍ ତାର୍। ଏନ୍ତା ପନା ପିଇଲେ ନିକେ ମତେ ଥଣ୍ଡାଟା ହେଲେ ଯେ ଭଲ୍ ଲାଗ୍ସି। ତ ବରଫ ଏଥିରେ ପକେଇ କରି କରିଥାନ୍, ଭଲ୍ ଲାଗୁଥିଲା ତାର୍ ଟେଷ୍ଟ। ଆଉ ଇହାଦେ ମୁଇଁ ଭଏସ୍ ଓଭର୍ ଦେଲା ବେଲେ ନିକେ ଇଟା ଆବାଜ୍ ଆସୁଛି, ବାବୁ ଇଟା ଖେଲୁଛି। ତ ୟୁଗାନ ସାଙ୍ଗେ ତ ଦୁଇ ଜଣ ଇଟା ଟିକେ ଟିକେ କଥାବାର୍ତ୍ତା ରଡ଼ି ରଡ଼ି ଖେଲୁଛନ୍। ତ ଇଟା ଟିକେ ହେଥିର୍ ଲାଗି ଦୁଇ ଜଣଙ୍କର ପଲେଇ ଆସୁଛି। ଆଉ ଗାଡ଼ିରେ ବସଲେ, ଆପଣମାନଙ୍କର ବି ଏନ୍ତା ହେସି କେଁ କହେବେ ତ, ମୋର୍ ଏନ୍ତା ବାନ୍ତି ବାନ୍ତି ଲାଗ୍ସି କେଁ କାହା କାହାକେ ଯେ। ଏକ୍ଚୁଆଲି କିନି ବାବୁର ବି ହେନ୍ତା ହେସି। ତାହାକେ ଗାଡ଼ିରେ ବସଲେ ନ କେନ୍ତା କରି ସେ ଉତରିତା, କେନେ ଅଟକି ଅଟକି ଯାଏତା, ଇଟା ମାନେ ତାର୍ ଚାଲିଥିସି ନ। ଗେଟ୍ ଖୋଲିକରି, ଝରକା ଖୋଲିକରି ଗଲେ ଭଲ୍ ଲାଗ୍ସି, ବାକି ଗାଡ଼ି ଚଲାବାର୍ କେ କିନି, ଇଟା ହେସି, ପ୍ରୋବ୍ଲେମ୍ ହେସି, ଭଲ୍ସେ ଇଟା ନି ହୁଏ। ଝରକା ଦେଇକିରି ଗାଡ଼ି ଚଲାଲେ ଭଲ୍ ସୁବିଧା ହେସି ବଲସନ୍ ଆଜ୍ଞା। ତ ମଝିରେ ମଝିରେ ଟିକେ ଟିକେ ଖାଲି ଖୋଲସନ୍। ଆଉ ମତେ ବି ନିକେ କେନ୍ତା ପୁରା ମୁଡୁଚିକରି ବାନ୍ତି ବାନ୍ତି ଲାଗି ଯାଉଥିସି। କେନେ ଖାଲି ଗାଡ଼ି ଟିକେ ଅଟକିତା ବେଲେ ବାହାରକି ବାହାରତି କି ଝରକା ନୁ ଦେଖତି। ମୁଇଁ ଟିକେ ବି ଦୁରିଆ ରାସ୍ତା ଯାଇ ନି ପାରେ। ଆଉ ପନା ପିଇଲେ ତ ଆଉ ପିଠି ଘାଣ୍ଟି ଦେବା ଏନ୍ତା ଲାଗୁଥାଏ। ବାକି ପିମା ଟିକେ ଟିକେ, ଭଲ୍ ଲାଗ୍ବା। ଭଲ୍ ଲାଗୁଥିଲା, ଟେଷ୍ଟ ବଢ଼ିଆ ଥିଲା, ଥଣ୍ଡା ବି ନା, ସେ ବରଫ ପଡ଼ିଥାଏ ବେଲେ ଭଲ୍ ଲାଗୁଥାଏ। ବ୍ରତ ଘର୍ ତକ୍ ଯିବାର୍ ତକ୍ ଆପଣମାନେ ଭିଡିଓକେ ଦେଖୁଥାଉନ୍। ଆଉ ବେଶୀ ଲମ୍ବା ଭିଡିଓ ଆଜିର ନାଇଁ ସେ, ପୁରା ଛୋଟ୍ ଭିଡିଓଟେ ନ ଦେଇଛେଁ, ବେଶୀ ତ ହେନ୍ତା କିଛି ନି କରିଥାଇ ମୁଇଁ। ଟିକେ ଟିକେ ନ ସବୁ କରିଥିଲି ବ୍ରତରଟା। ଆଉ ରାତି ଫିର୍ ଆମେ ଯାଇଥିଲୁ ଯେନ୍ କହୁଛେଁ ହେଟା, ବିହାଘର ଯେନ୍ ପାର୍ଟିକେ ଯାଇଥିଲୁ ସେନର୍ଟା ବି। ତ ଦୁଇ ଠାନର୍ଟା ଆଜି ଦେଇଛେଁ, ବ୍ରତର ବି ଆର୍ ବିହାର ବି। ଆରୁ ଇ ଟିଟଲାଗଡ଼ ରୋଡ୍ରେ ଆପଣମାନେ କିଏ କିଏ ଯାଇଛନ୍ କେଁ କହେବେ। ଇ ରାସ୍ତା ଭିଉଟା କେତେ ବଢ଼ିଆ ଲାଗୁଛେ ନି କେଁ ଦେଖବାର୍ ଲାଗି, ଦୁଇ ସାଇଡ୍ରେ ଗଛ୍। ଆଉ ଏଟା ଦେଖି ମତେ କେନ୍ଟା ମନେ ପଡୁଥିଲା କହେମି କେଁ, ଆମେ ଆଗରୁ ଭୁବନେଶ୍ୱରରେ ରହେଲା ବେଲେ ଗାଡ଼ିରେ ଏନ୍ତା ଯା ଆସ୍ କରୁଥିଲୁ। ଆଉ ଗଲା ବାଟେ ଏନ୍ତା ଇଥିରୁ ବି ଆଉ ବଢ଼ିଆ ଲାଗ୍ସି। ଆପଣମାନେ ଯେ ଯାଇଛନ୍ ତ ଦେଖିଥିବେ ଏକା। ହେଟା ହିଁ ମୁଇଁ ସୋର୍ କରୁଥିଲି ଭିଡିଓ ବନାଲା ବେଲେ। ଆଉ ଏଟା ପାଖ୍କେ ହେଇଯାଇଥିଲୁ ନ ଦେଖୁନ୍, ଯେନେ ବ୍ରତ କରୁଛନ୍, ଟିଟଲାଗଡ଼େ ପୁରା ପହଞ୍ଚି ଯାଇଥିଲୁ ନା, ଯେନେ ବ୍ରତ କରୁଛନ୍ ସେ ଜାଗାକେ ଏଟା ଦେଖୁନ୍ ପହଞ୍ଚି ଗଲୁ ଇହାଦେ। ଏଟା ମୋର୍ ନାନାର ନାତିର ବଡୁ ଥିଲା। ଆଉ ମୋର୍ ନାନା ତ ଇହାଦେ ନାଇଁନ, ଖରାପ୍ ହେଇଗଲେନ, ବୋଇଲେ ବର୍ଷେ ଏନ୍ତା ହଉଛେ ଖରାପ୍ ହେବା। ଇ ସାଇଡ୍ ଇଟା ଖାନା ପିନା ସବୁ ଚାଲିଛେ। ଦୋଷଂ କରୋତ୍ୱସ୍ତୁ ସଙ୍କଳପିତକର୍ମଣେ ସିଦ୍ଧିରସ୍ତୁ। ଓଁ ଭୂର୍ଭୁବଃ ସ୍ୱଃ। ଗଣପତି ଗୌରୀ ପଦ୍ମା ସତୀ ମେଧା ସାବିତ୍ରୀ ଜୟା ବିଜୟା ଦେବସେନ ସ୍ୱାହା ସ୍ୱାହା। ଫାଷ୍ଟଫୁଡ୍ ଖାଲି ଖାଇଛି। ତୁଇ ହେଲୁ ନ କେଁ? ଆର୍ ଇଟା ଦେଖୁନ୍, ମୋର୍ ବହୁ ଆନ୍ ବେଲେ ନାନାର ବହ, ଆମେ ଦୁଇ ଜଣ ଇଟା ଫଟୋ ଟିକେ ହଉଥିଲୁ। ଆଉ ଇଟା ତ ବହୁତ ହରବର ଥିଲି, କାମ୍ ଧାମ୍ ସବୁ ବିଜି ପୁରା, ଦେଖା ଦୁଖି ତ ବଡୁ ଲାଗି କରୁଛନ୍ ହେଟା। ଆଉ ମା ଇଟା ବସିଛେ ଇ ସାଇଡ୍, ଆଉ ଇଟା ମୋର୍ ବଡ଼ମାଟି ଆନ୍। ତ ଆଉ ମୁଇଁ ଇଆଡ଼େ ଇଟା ଭୁଜି ଆଡ଼େ ଟିକେ ପଲେଇ ଆଇଲି କୋଲ୍ଡ ଡ୍ରିଙ୍କସ୍ ପିଇବାର୍ ଲାଗି। ବାବୁ ବଏଲା, ଚାଲ ମମି, ଟିକେ କୋଲ୍ଡ ଡ୍ରିଙ୍କସ୍ ପିଇମା ବଏଲା। ଆଉ ଆମେ ବାହାରଲୁନ ସମସ୍ତେ। ମୋର୍ ବଡ ନାନୀ, ଆମେ ତିନି ଭଉଣୀ ଯାଇଥିଲୁ, ଆଉ ହେଟା ନାନୀ ଆନ୍ ବଡ଼ଟା, ମୋର୍ ବଡ଼ବାପାର ଝିଅ ଆଉ ମା। ତ ଆମେ ଇଟା ଫଟୋ ଭିଡିଓ ଟିକେ ବାହାରଲା ବେଲକେ ଇଟା ହଉଛୁ। ଆଉ ଇଆଡ଼େ ମୋର୍ ବାପା ବସିଥିଲେ। ବାହାରି କରି ଆମେ ପଲେଇ ଆସ୍ଲୁ ଇହାଦେ। 3, 3:30 ହେନ୍ତା ଟାଇମ୍ ହେଇଥିଲା। ଖରା ଦେଖୁନ୍ କେତେ ବହୁତଟେ ଖରା ହଉଥିଲା। ଆଉ ଇଟା କାଣା କହେମି, କଦଲୀ ଧରିଛେ ହାତେ ଦେଖୁନ୍, ଛୋଟ୍ ଛୋଟ୍ କଦଲୀ ପୁରା। ମା ବାପା ଇଟା ଆନି ଦେଇଥିଲେ, ପାଚି ଯାଇଥିଲାନ। ତ ଆମର୍ ତିନି ଭଉନୀକେ ଇଟା ନେବାର୍କେ ଆନି ଦେଇଥିଲେ କଦଲୀ। ଆଉ କାଣା କାଣା ମାନେ ବେଗ୍‌ରେ ସବୁ ଥିଲା, ସେ କାକା ଘରେ ମିଠା ମୁଠି ବି ପଠେଇ ଦେଇଥିଲେ। ଆମେ ହେଦିନେ ପଲେଇ ଆଇଲୁ, ବିହା ସରଲା ଯେନ୍ତା ସକାଲୁ, ତ ହେଟା ସବୁ ପଠେଇ ପୁଠା ଦେଇଥିଲେ, ଆନିକରି ଆସ୍ଲି। ଆଉ ଇଟା ସିଧା ଥିଲା ଦେଖୁନ୍ ରାତିର ଭିଡିଓ। ଆଉ ଇଟା ଯେନ୍ କହିଥିଲି ମୁଇଁ, ଭଉନୀ ଘର ଆଜି ସେ ପାର୍ଟି ଇଟା ଯେନ୍ ଅଛେ ବୋଲିକରି କହିଥିଲି, ତ ଆମେ ତ ଯିବାର୍ ହିସାବେ ବିଲକୁଲ୍ ନି ଥାଇ। ଭଉନୀ ଫୋନ୍ କଲା କି ଆସୁଛ କେଁ ଦିଦି ବୋଲି, 7, 7:30 ହେନ୍ତା ଟାଇମ୍ ହେଇଯାଇଥିଲାନ। ତ ନାଇଁ ଯିବାର୍ ବୋଇଲି, ବେଲେ ନାଇଁ ଆସ, କାଁ ହେବା, 9 ବଜେ ତକ୍ ପହଞ୍ଚିଲେ ବି ଚଲବା, ଆଉ ବାହାରିକି ଆସ ବଏଲା ଯେନ୍ତା। ଆମେ ଇଟା ନି, ଆମେ ଘଣ୍ଟେ ଭିତରେ ଏକା ବାହାରଲି, ଆଉ ଯାଉଁ ହେଲେ ଟିକେ ଠିଆ ହେମା ବୋଇଲି। ବଲାଙ୍ଗୀରଟା ଏକା, ସେଥିର୍ ଲାଗି ପଲେଇ ଆସ୍ଲୁ, ଦୁରିଆ ହେଇଥିଲେ ତ ଆଉ ନି ବି ଯାଇ ପାରିଥିତୁନ। ତ ବଲାଙ୍ଗୀରରେ ଅଛୁଁ ବୋଲିକରି ପଲେଇ ଆସ୍ଲୁ। ଆଉ ଇନେ ଟିକେ ଇଟା ଆମେ ଠିଆ ହେଲୁଁ ଟିକେ ଆଉ ଖାଇ ପିଇ କରି, ସମସ୍ତେ ବି ଯାଇଥିଲେ ଆମର୍ ଇ ସାଇଡ଼୍‌ରୁ। ଏଇଟା ଦେଖୁନ୍, ରିଦ୍ଧି ସିଦ୍ଧିରେ ତାଙ୍କର୍ ଏଇଟା ଭୋଜି ଥିଲା। ଆଉ ଭୁଜି ଖାନା ଇଟା ସେଟା ଖାଇକି ଆଉ ତ ଭଲ୍ ନି ଲାଗ୍‌ବାର୍ ତ ବେଶୀ କିଛି ଆଉ ଖାଇ ବି ନି ହଉଥେଁ ରାତି ଟାଇମ୍‌ରେ। ଇଟା ମୁଇଁ ତ କିଛି ବି ନି ଖାଇନ, ଏଇ ଟିକେ ଇଆଡ଼ୁ ସିଆଡ଼ୁ କାଣା ଟିକେ ଖାଇଥିଲି, ଖିରି କି କାଣା ଟିକେ ଖାଲି ଖାଇଲି। ଆଉ ଇଟା ବାହାରିଥିଲୁ ନ ଦେଖ ଆଇବାର୍ ଲାଗି ଆମେ। ଆଉ ଏତେ ଆଜିର ଭିଡିଓ ଥିଲା, ବେଶୀ କିଛି ତ ମୁଇଁ ନାଇଁ କରି, ବହୁତ କମ୍ କରିଥିଲି। ଆଶା କରୁଛେଁ ଆପଣମାନଙ୍କୁ ବ୍ଲଗ୍‌ଟା ମୋର୍ ଭଲ୍ ଲାଗିଥିବା। ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍ ଟିକେ ସବସ୍କ୍ରାଇବ୍ କରିଦେବେ। ଭିଡିଓ ଦେଖି ସାରିଲା ପରେ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର ବି କରିଦଉଥିବେ। ଆଉ ମୋର୍ ଫେର୍ ନୂଆ ଗୁଟେ ଭିଡିଓ ଆସବାର୍ ତକ୍ ଆଜିର ଏଇ ବ୍ଲଗ୍‌କେ ଆପଣମାନେ ଦେଖୁଥାନ୍। ହଁ, ଆଉ ଲାଇକ୍ ଗୁଟେ ଆଉ କମେଣ୍ଟ ଗୁଟେ ଦେବାର୍‌କେ ବି ନି ଭୁଲବେ, କମେଣ୍ଟ ଦେଇକରି ଯିବେ। ତ ଆଜିର୍ ଲାଗି ରହେଲି, ବାଏ ବାଏ।